ବହୁତ ବହୁତ ଧନ୍ୟବାଦ। ନମସ୍କାର। ତ ଆଜ୍ଞା ମାନେ ଭଲ୍ ଭାବେ ଶୁନି ପାରଲେ ଯେ ଇ ଆମର୍ ନବୀନ ଆଜ୍ଞା ଦେଖି ପାରଲେ କେନ୍ତା କରି ହସୁଛନ୍, ଖିତଖିତାତେଲ୍ ହସୁଛନ୍। ଯେନ୍ତା ନାଟେ ଭିଲିଆନ୍ ବାହାରଲେ ରାବଣ ମାନେ ଯେନ୍ତା ହା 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 ହସନ୍, ସେନ୍ତା କରି ହସୁଛନ୍। ତ ଇମାନଙ୍କର ବହୁତ ଆଗରୁ ଗୁଟେ ନାଟକଟେ କରୁଥିଲେ, ବୀର ସୁରେନ୍ଦ୍ର ନାଟକ, ତାପରେ ଆମର ଟଣ୍ଡେଇ ନାଟକ, ଇ ପ୍ରକାର ନାଟକ ମାନେ କରୁଥିଲେ। ଆଉ ଇଥିରୁ ସେମାନେ ଶିଖି ଯାଇଛନ୍ ହା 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 କରବାରଟା, ଆଉ ଇଠାନେ ସେଟା ପ୍ରଦର୍ଶିତ କରୁଛନ୍, ଲୋକମାନେ ଦେଖୁଛନ୍। ଆଉ ଇଟା ଲୋକକେ ହସାବାର୍ ଲାଗି ବହୁତ ବଡ଼ କମେଡ଼ିଆନଟେ ଥିଲେ ସେମାନେ ବି। ଆମର ଯୋଗେଶ ଯୋଜୋ, ଜନି ଲିଭର, ପପୁ ପମ୍ପମ୍ ସଭେ ହାରିଯିବେ ଇମାନଙ୍କରନ। ଆର୍ ରାହୁଲ ଗାନ୍ଧୀ ତ ରାହୁଲ ଗାନ୍ଧୀ ନେତା ବି ହାରିଯିବେ। ଦେଖି ପାରୁଥିବେ କେନ୍ତା ହସୁଛନ୍ ଯେ ଖିତଖିତାତେ। ତ ଇ ଭିତରେ କାରଣ କାଣା ଅଛି, ଭିତରେ ଲାଷ୍ଟ ତକ୍ ଦେଖୁନ୍ ଆଜ୍ଞା। ଇ ଭିତରେ କାରଣ ହଉଛି, ସେମାନେ ଯେତେବେଲେ ରୋଡ ଶୋ କରି କରି ଯାଉଥିଲେ, ଦେଖଲେ ଜନତା ମାନଙ୍କୁ ବହୁତ ଖୁସି ଅଛନ୍, ତ ସେମାନଙ୍କୁ ଖୁସି କରାବାର୍ ଲାଗି ଫେର୍ ଥରେ ହସି ନେଲେ। ଆର୍ ଇଟା ଖିତଖିତାତେ ହସୁଛନ୍ ଯେ ହସୁଛନ୍ ଯେ ହସୁଛନ୍। ଆରୁ ସେଟାକେ ଦେଖି ତାଙ୍କର ବଡିଗାର୍ଡ ବି ହସିଛେ। ତ ଭିଡ଼ିଓ ଲାଷ୍ଟକେ ଅଛି, ସବୁ ଦେଖୁନ୍, ପୁରା ଫୁଲ୍ ଭିଡ଼ିଓ ଦେଖୁନ୍ ଆଜ୍ଞା। ପ୍ରିୟ ଭାଇ ଓ ଭଉଣୀମାନେ, ଆପଣମାନେ ମୋତେ ଆଶୀର୍ବାଦ କରନ୍ତୁ, ଶଙ୍ଖ ଚିହ୍ନକୁ ଭୋଟ ଦିଅନ୍ତୁ। ବହୁତ ବହୁତ ଧନ୍ୟବାଦ। ନମସ୍କାର।